ମୁଇଁ ଖାନା ଛାଡ଼ି ଦେମି, ମୁଇଁ ପିନା ଛାଡ଼ି ଦେମି, ନାଇଁ ପାଏଲେ ତତେ ମୁଇଁ ଜିନା ଛାଡ଼ି ଦେମି। ତୋର ଲାଗି ଏକା ବୈରାଜ ଖାଏମି ରେ ସୁନା ଫୁଲ, ତତେ ଭାଲି ଭାଲି ମରି ଯିମି। କାଏଁ ମୋହନି ଲଗାଲୁ ମତେ, ମୋର୍ ଧନ ରେ, କାଏଁ ମୋହନି ଲଗାଲୁ ମତେ? ମୁଇଁ ହୀରା ଘେନି ଦେମି, ମୁଇଁ ମୋତି ଘେନି ଦେମି, ନାଇଁ ପାଏଲେ ତତେ ମୁଇଁ ଜିନା ଛାଡ଼ି ଦେମି। ତୋର ଲାଗି ଏକା ବୈରାଜ ଖାଏମି ରେ ସୁନା ଫୁଲ, ତତେ ଭାଲି ଭାଲି ମରି ଯିମି। ତୋର ଲାଗି ଏକା ବୈରାଜ ଖାଏମି ରେ ସୁନା ଫୁଲ, ତତେ ଭାଲି ଭାଲି ମରି ଯିମି। ଏକ୍ଚୁଆଲି କଥା କାଣା କି ମୁଇଁ ଖେତ୍ ଆଡ଼େ ଇଟା ଆସିଥିନି, ଆର୍ ଗୁଟେ ଭିଡିଓଟେ ମତେ ଭଲ୍ ଲାଗଲା, ମୋର୍ ଗୀତଟେ ମୁଇଁ ଲେଖିଥିନି ତ, ହେନ୍ତି ବହୁତଟେ ଗୀତ ମୁଇଁ ଲେଖ୍ସି। ଆର୍ ହେନ୍ତି ତ ମୁଇଁ ସିଙ୍ଗରଟେ ନୁହେଁ ସେ ଭାଇମାନେ, ଆର୍ ଗୀତଟା ପୁରା ତମକେ ଭଲ୍ ଲାଗ୍ବା, ବାକି ଗୀତ ଲେଖାକେ ଦେଖଲେ ବହୁତ୍ ବଢ଼ିଆ ଲାଗ୍ସି ମତେ, ଆପଣଙ୍କୁ ବି ଭଲ୍ ଲାଗ୍ବା। ଆର୍ ହେନ୍ତେ କୌଣସି ଭଲ୍ ସିଙ୍ଗରଟେ ଯଦି ହେଲ୍ପ କରତେ, ମୋର୍ ଗୀତ ଗାଏତେ ବୋଇଲେ ବହୁତ୍ ଭଲ୍ ହେତା। ଆର୍ ବହୁତଟେ ଗୀତ ମୁଇଁ ଲେଖ୍ସି, ଲେଖାଲେଖି ଚାଲିଛେ ବି। ଆର୍ କଣ୍ଟାକ୍ଟରେ କରି କରି ଦେମା, କାଏଁ ଲାଗି ବୋଇଲେ କାମ୍ କରବାର୍ ଲୋକ୍ ଭାଇ, ଦେଖୁଛ, ଖେତ୍ ଖଲା ସବୁଆଡ଼େ ବୁଲବାକେ ପଡୁଛେ, କାମ୍ କରବାର୍ କରି କରି ଇଟା ଆସିଛେ ଆଜି ବି ମୁଇଁ। ଆଉ ଭାବଲି ଗୀତଟେ ଗାଉଁ, ଭଲ୍ ଲାଗ୍ବା। ଆଉ ଗୀତଟା ବହୁତ୍ ବଢ଼ିଆ ହେଇଛେ ହେ ଗୀତଟା। ଆର୍ ଆଗକେ ବି ଭଲ୍ ଭଲ୍ ଗୀତ ମାନେ ଦେବାର୍ ଲାଗି କୋସିସ୍ କର୍ମା। ଆର୍ ଗୀତଟା ଯଦି ଭଲ୍ ଲାଗଲା ବୋଇଲେ ଲାଇକ୍, କମେଣ୍ଟ, ସେୟାର କରବ ଟିକେ ଭଲସେ। ଆର୍ କୌଣସି ସିଙ୍ଗର ଭାଇ ମାନେ ତ ହେଲ୍ପ କଲେ ଆର୍ ପୁରା ବହୁତ୍ ବଢ଼ିଆ କଥା। ହଉ, thank you, ରଖୁଛେଁ।